ଦେଖୁନ୍, ଏଟା ପୁସ୍ତକ ଟିକେ ବତରେଇ ଦଉଛେଁ, ଯାହା ଥିଲା ପୁସ୍ତକ ଆଜି ସରିଗଲା। ହେଟା ଧୁଇ ଧୁଆ ଦେଇକିରି ହେଟା ଟିକେ ପାଣି ଦେଇଥିମି, ବତରି ଯିବା। ବାରିଆଡ଼ୁ ଆଣିଛେଁ ଏଟା ପୁସ୍ତକ, ଆଉ ଲେସୁନ୍ ଦେଇକି ବାଟିଦେମି। କଞ୍ଚା ମିର୍ଚା ନାଇଁ ଜଳାବାର୍, ହେଥିଲାଗି ନାଇଁ ଦେବାର୍। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲ୍ କରି ରଖୁନ୍। ଦେଖୁନ୍, ଏଟା ବାରିଆଡ଼ୁ ଶାଗ ଆଣିଛେଁ, ଆଉ ଗୁଆଁର୍ ସେମି ଆଣିଛେଁ। ଗୁଆଁର୍ ସେମି କାଟି ବାଛିକି, ଏଟା ଶାଗ କାଟି ବାଛିକି ସବୁ ଆଣି ଆଇଲି। ଆଉ ସିଆଡ଼େ ଗୁଟେ ଶାଗ ବସେଇଦେଲି, ଆଉ ଏଇଟା ଗୁଆଁର୍ ସେମିକେ ବସାମି ଇହାଦେ। ଗୁଆଁର୍ ସେମିଥି ଦେବାର୍ ଲାଗି ହେଟା ମୁଇଁ ପୁସ୍ତକ ବାଟିଛେଁ। ଦେଖୁନ୍, ଏଇଟା ଶାଗକେ ଦୁଇ ଆଡ଼େ ଶାଗ, ଏନ୍ତା ଜିନିଷ୍ ମାନେ ଏକା ସାଙ୍ଗେ ବସିକି ସାଙ୍ଗେ ସାଙ୍ଗେ କରିଦେଲେ ବହୁତ ଜଲ୍ଦି ରନ୍ଧା ବଢ଼ା ହେଇଯାଏସି। ଆଉ ଖରା ଦିନେ ଏନ୍ତା ଜିନିଷ୍ ହିଁ ଖାଇବାର୍ କଥା। ତେଲ ମସଲା ବେଶୀ କରିକିରି ଖାଇବ, ଟାଇମ୍ ବି ଲସ୍, ଗରମରେ କରବାର୍ ଲାଗି ବହୁତ କଷ୍ଟ, ଆଉ ଦେହ ଲାଗି ବି ହେତେ ଲାଭ ନାଇଁନ କିଛି ହେନ୍ତା ଜିନିଷ ଖାଇବାର୍। ଇଟା ଛୋଟକାଟିଆ ଜିନିଷ, କିନ୍ତୁ ଦେହ ଲାଗି ବହୁତ ଭଲ୍ ଅଛେ ଇଟା। ଆଉ କରବାର୍ ଲାଗି ବହୁତ କମ୍ ଟାଇମ୍ରେ ବି ହେଇଯାଏସି ଇଟା। ଶାଗ ଟିକେ କରବାର୍ ଲାଗି ବହୁତ କମ୍ ଟାଇମ୍ ଲାଗ୍ସି। ପୁସ୍ତକ ବି ବେଶୀ ନାଇଁ ସନ୍ତୁଳି, ଖାଲି ଇଟା ଦେଖୁନ୍ ଟିକେ ଭାଜିଦେଲି, ଶାଗ ହେଲା ଭିତରେ ଏତ୍କି ଯେନ୍ ହେତ୍କି ଭାଜ୍ଲି। ତାପରେ ଏଥି ଢାପି ଦଉଛେଁ, କାଁ କରି ଟିକେ ସିଝିଯିବା ବୋଲିକିରି। ଆଉ ଏଇଥିନ ପୁସ୍ତକକେ ଦେଇଦେବ ହେଲେ ଭାଜି ହେଇଯିବା। ଦୁଇଟା କାମ କରସି, ଭାଜି ହେଇକରି ପୁରା ସନ୍ତୁଳି ହେଇଯିବା ଯେ କି ନାଇଁ, ଆଉ କିଛି କରବାକେ ନାଇଁ ପଡ଼େ। ସେଇଥିନ ସବୁ ଟିକେ ଟିକେ ଗୁଣ୍ଡ ମସଲା ଦେଇଦେମି ଦେଖ୍ବେ, ଆଉ ବହୁତ କମ୍ ଟାଇମ୍ ଥି ହେଇଯାଏସି ଏଇଟା। ହଲ୍ଦି ଟିକେ ଦେଇଛେଁ ହେଟା, ମିର୍ଚା ନାଇଁ ଦେଇ ବୋଲି ହେଟା ମିର୍ଚା ଗୁଣ୍ଡ ଟିକେ ଦେଇଛେଁ। ଆଉ ଲୁଣ ଦେଇଛେଁ। ଏଇଟା ଜିରା ପାଉଡ଼ର ଦେଲି, ଆଉ ଏଇଟା ମସଲା, ଗରମ ମସଲା ଟିକେ ଦେଲି। ହେତ୍କି ଟିକେ ଟିକେ ଦେଇଛେଁ ଦେଖୁନ୍। ଆଉ ସିଝିଗଲେ ହେଇଗଲା ତରକାରୀ, ଆଉ କିଛି ବେଶୀ କିଛି ନାଇଁ। ଢାପିଦେଲି, ଯାହା ଯାହା ପାଣି ବାହାରିଛି ଟିକେ ଟିକେ ହେଟା ହେଇଗଲା। ଏଇଟା ଖାଇବାର ଆମର ଆଜି। ଆମ୍ ହେଟା ଦହିଥି ଦେଇଛେଁ ମିକ୍ସଚର୍, କେନ୍ ବୁନ୍ଦି ଆଉ ବାଦାମ ଯେନ୍ ଥିସି ସେଟା ମିକ୍ସଚର୍, ଆଉ ଶାଗ୍ ଆଉ ଗୁଆଁର୍ ସେମି। ଏତ୍କି ଥି ଆମର ଆଜି ଖାଇବାର ହେଇଗଲା, ବହୁତ ଭଲ୍ ଲାଗୁଥିଲା। କେନ୍ତା ଲାଗଲା କମେଣ୍ଟ।